ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ମୁଇଁ ଆଜି ଆଉ ଗୁଟେ ନ୍ୟୁ ବ୍ଲଗ୍‌କେ ତମକେ ସ୍ୱାଗତ କରୁଛେଁ। ଆଜି ଆକ୍ଚୁଆଲି ଆମେ ମୋର୍ ଦୋସ୍ତର ସାଙ୍ଗର ଗୁଟେ ବୋଲେ ତାର୍ ନାନୀ ଭୁଜି ଅଛେ ଯେ ସେଟା ଆମେ ଯାଉଛୁ ଆଟେଣ୍ଡ କରବାର୍ ଲାଗି ସଇଁତଲା। ଫାଇନାଲି ଆମେ ପେଟ୍ରୋଲ ପମ୍ପ ପହଞ୍ଚି ଗଲୁ ଗାଇସ୍। ଫାଇନାଲି ଆମେ ପେଟ୍ରୋଲ ପମ୍ପ କିନା ବାହାରି ଗଲୁ ନେ। ଏଟା ଆମେ ତିନ୍ ଲୋକ ଅଛୁ, ତିନ୍ ବାଇକ୍ ପୁରା ଗୋଟେ ବାଇକ୍ ଦେଖିପାରୁଥିବ, ଆଉ ଗୋଟେ ବାଇକ୍। 1 hour later. ଦେଖିପାରୁଥିବ, ଇଆଡ଼େ ହଉଛେ ରାମପୁର ଯିବାର ରାସ୍ତା, ଏଇଟା ହେଲା, ଏଇଟା ହଉଛେ ବଲାଙ୍ଗୀର ଯିବାର ରାସ୍ତା ହେଲା। ଏଇଟା ଆସ ବୋଲେ ବଲାଙ୍ଗୀର, ସିଆଡ଼େ ଯିବ ବୋଲେ ରାମପୁର ଯିବାର ରାସ୍ତା ଅଛି। 2 hours later. ତ ଗାଇସ୍, ଦେଖିପାରୁଥିବ, ଦେଖ, ଚାରଟା ଇନେ ବସିଛନ୍, ଆମକେ ଜୁଗିଥିଲେ। ଆମେ ଫାଇନାଲି ପହଞ୍ଚି ଗଲୁ ସଇଁତଲା। ଫାଇନାଲି ଆମେ ଭୁଜି ପାଖକେ ପଲେଇ ଆସିଲୁ ନା, ଯେନ୍ଟା କି ଆମର ଖାନା ପିନା ଷ୍ଟାର୍ଟ ହେଇଗଲା ନା। ମୋର୍ ଦୋସ୍ତକେ ଦେଖିପାରୁଥିବ, ଖାଇବାର୍ ଲାଗି ପୁରା ରେଡି। ପୁରା ଜପା ଜପ୍, ସ୍ପେଶାଲ ଦୁଇଟା ଅଛନ୍। ପୁରା ଚାପା। ମୋର୍ ଦାଦା ବି ଚାପମି ନା ବୋଲି ଦେଖୁ ତ ହେଲା। ପୁରା ବାଃ, ବାଃ, ବାଃ। ଆମେ ଏବେକା ଖାଇବାର୍ ଲାଗି ଦେଖିପାରୁଥିବ, ମୋର୍ ସାଙ୍ଗମାନେ ବି ପଛରେ ବସିଛନ୍, ଇଆଡ଼େ ମୋର୍ ଭାଇ ଅଛି, ସବୁ ରେଡି ଆମେ ଖାଇବାର୍ ଲାଗି। ଦେଖ ଭାଇ, ଆମେ ସାଦା ଖାଉଛୁ ହେଲା। ଦେଖ, ଏଇଟା ମଟନ ଝୋଲ କେନ୍ ହେଇଛେ, ଏଇଟା ନିକେ ଦେଖ, ଏଇ ପିଲା ସାଦା ଖାଉଛେ, ଏଇଟା ନିକେ ମଟନ ଝୋଲ କେନ୍ ହେଇଛେ, ଦେଖ, ଦେଖ ପନିର, ଦେଖ ପନିର। ଏଇଟା ନିକେ କେନ୍ ହେଇଛେ, ପଚରାବ ତ। କମେଣ୍ଟ କରବ ହେଲା, ଏଇ ପିଲା କାଣା ଇଏ ମାଂସାହାରୀ କି କେନ୍ତା ଇଏ ପୁରା ପଚରାବ। ଭାତେ ନୁନ୍ ଲାଗିଛେ କି ଦୋସ୍ତ? ମାର୍ ଲାଗିଛେ। ହଁ, ଇଆଡ଼େ ଆମେ ସାଦା ଖାଇବା ପରେ। ଦନାକେ ଲୁକେଇ ଦେଲେ। ସାଦା ଖାଇବା, ଦନାକେ ଲୁକେଇ ଦେଇଛେ, ଦେଖ, ଦନା ଲେଲା। ମଟନ ଦନା ନି ନା ଲୁକେଇ ଦେଇଛେ, ଆର୍ ସାଦା ଖାଇବି ବୋଲୁଛେ, ଦେଖ। ଗାଇସ୍, ଫାଇନାଲ ଦେଖ, ଖାନା ଖତମ ହେଲା। ଭୁଜିକେ ଆସ ବୋଲେ ସାର୍ଟ ପ୍ୟାଣ୍ଟ ଖୁଲି ଖୁଲି ବୁଲୁଛେ, ଦେଖ। ଦେଖି ତ ଗାଇସ୍, ହେଲା, ଏଟାକେ ଚିହ୍ନିଥିବ, ଯେନେ ବି ଦେଖିଲା ଏଟାକେ ପିଟବ। ଇନେ ଆଇଲେ ଆର୍ ସାଙ୍ଗେ ସାଙ୍ଗେ ଲଦି ଦେଇଛନ୍। ଆମେ ମାନେ ବସବାର୍ ନାଇଁ ବଡ଼ ବଡ଼ ଲୋକ୍, ଇ ସାନ ସାନ ଲୋକ୍ ମାନେ କାଏଁ ବସିଛନ୍, ପଚରା ତ। ତାପରେ 2-4 ବର୍ଷ ଗଲେ ବିହା କରବ, ସେଟା ଶିଖିଛ। ହଁ। ବଡ଼ ଲୋକ ଲୋକ ଶିଖିଲେ ତ ଆମେ ସାନ ଲୋକ। ସାମାନ ପତର ଆନିଦେଲେ ନା, ଆମେ ଯିମୁ ଏବେ। ଘରକେ। ବହୁତ ଲେଟ୍ ହେଇଗଲା। ନେଶା ଖରା କରିଦିଏ ବାବୁ, ବରାତ ହେବା ଟାଇମ୍। ଛୁଆ ଲୋକ ସବୁ ବସିଛନ୍। ମୁଇଁ ବି ଆଇଲି। ମୋର୍ ଦୋସ୍ତ ଏବେ ଆଇଲେ, ମୋର୍ ଦୋସ୍ତ କିଛି ଗୋଟେ କହିବେ ହେଲା। ମୁଇଁ କିଛି ନାଇଁ। କଳାହାଣ୍ଡିଆ ପୁରା କଳା ଡ୍ରେସ୍ ପିନ୍ଧଲା ଆରେ ଦେଖ ହେଲା। ତାପରେ ତ କଳାହାଣ୍ଡିଆ ବୋଲି ଜାନି ପାରବେ ଲୋକ୍। ଦେଖ, ବିହାଘର ଗୁଟେ ଆସିକିନା ଏନ୍ତା ବୁଝିଦେଲେ ଏ ପୁରା। ତିନିଟା ଆସଲା ବେଲେ ଆମକେ ଆମର୍ ସାଙ୍ଗେ ନାଇଁ ଆସି ହେଲା। ତିନିଟା ଖାଲି ଆମର୍ ସାଙ୍ଗେ ନାଇଁ ଆସି, ବାକି ଆମେ ତିନିଟା ସାଙ୍ଗେ ଆସିଥିଲୁ। ଏଟା ପୁରା ନ୍ୟାସନାଲ ପ୍ଲେୟର ମାନେ। ତ ଗାଇସ୍, ଆଜିର ବ୍ଲଗଟା ଏତ୍କି ଥାଉ, ମୁଇଁ ଫେର୍ ଥରେ ଭେଟ୍ ହେମି ଆଉ ଗୁଟେ ନେକ୍ସଟ ବ୍ଲଗରେ। Bye bye.